ମତିକେ ମୋର ନାଇଁ ପଡୁ ବିପତ୍ତିରେ, ଯା ଯା ଦୂତୀ। ପତି, ଭାଙ୍ଗପତି। ତମେ ଯେ ଏନ୍ତା କଥା କହୁଛ, ମୋର୍ ପତି କି କାଣା ହେବା ଜାଣିଛ? ଇ ଭାଙ୍ଗପତି କି ପୁଡ଼ିଆ ପତି ନା? ତମର ମୁଡ୍ ପତି। ଏ ମକର, ଏଡ଼କେ ଆସ କହିଲି। ଏ, ତମେ ଯେନ୍ତା ଗୁଟେ ବିବାହିତା ନାରୀ, ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ହଁ, ହଁ। କେତେ କଷ୍ଟେ ଅଛନ୍, କେତେ ଦୁଃଖେ ଅଛନ୍, ମୋର୍ ଠାନୁ ଦୂରେ ନାଇଁ କାଁ ଗୋ ମାମୁ। କେନ୍ତା ଲାଗୁଛେ ମୋର୍ ଛାତି ଜାଣିଛ? ହେଥିର୍ ଲାଗି ବୁଢ଼ାକେ ଛାଡ଼ି ଦିଅ, ସବୁଦିନ କଷ୍ଟରେ ତମେ ଛାଡ଼ିକି ରହିଛ। ନାଇଁ, ନାଇଁ, ମୁଇଁ ଯଦି ଛାଡ଼ିଦେମି ତମେ ରହେବ? ଯେ ଇ ଯୌବନଟା ଧରିକିରି କେତେ ଦିନ? ମୁଇଁ ଯଦି ଛାଡ଼ିଦେମି ମୋର୍ ପତି ନେ ରହେବ? ମାମୁ, ସବୁଦିନ ଦେଖ ତ ଯେବେ ଯେବେ କଷ୍ଟରେ ବୁଢ଼ା ଏମାନେ ଖସି କରି ରସି ଜଣ କାଁ କରୁଛେ, ନାହେଲେ ଏତ୍କି ରାତି କାହିଁ ଆସବେ? ଏନ୍ତା ଯୌବନ ଧରିକି ଉପରେ ରହେବେ। ଏ ମକରଆ, ପତିକେ ମୋର ନାଇଁ ପଡୁ ବିପତ୍ତିରେ, ଯା ଯା ଦୂତୀ। ଧନକେ ମୋର୍, ରଜାକେ ମୋର୍, ସୁଗନାକେ ମୋର ନାଇଁ ପଡୁ ବିପତ୍ତି। ଏ ମକର। ବାବା। ମୋର୍ ଲାଗି କେତେ ଧନ ସମ୍ପତ୍ତି, ମୋର୍ ଲାଗି ସେ କେତେ ଇମ୍ପୋର୍ଟାନ୍ସ ଜାଣିଛ ନାଇଁ କାଁ ଗୋ ମାମୁ? ଏ ମକର, ପତି ମୋର୍ ସର୍ବ ସମ୍ପତ୍ତି ଲୋ, ପତି ମୋର୍ ଗତି ମୁକତି ମା, ପତି ମୋର୍ ଗତି ମୁକତି। ପତି ମୋର୍ ସର୍ବ ସମ୍ପତ୍ତି ଲୋ, ପତି ମୋର୍ ଗତି ମୁକତି ମା, ପତି ମୋର୍ ଗତି ମୁକତି। ତାକର୍ ବିନା ନାହିଁ ଅନ୍ୟ ଗତି। ପତିର୍ ବିନା ସୁନ୍ଦର ଯୁବତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍ ନାଇଁ ପଡୁ ବିପତ୍ତି। ଏ ମକର। ବାବା। ଯାହା ହେଲା ର ହେଲା ର। ତମେ କଣ କହୁନ କହୁନ କହିଦେଲ, ଆର୍ ମୁଇଁ କନି କେତେ ଗାଲି ଦେଲି, କେତେ ମାଡ଼ ମାଡ଼ ଦେଲି ନ। ଯାହା ହେଲା ନ ହେଲା ନ। ଆଗ ଗାଲି ଦଉଛନ୍, କେନ୍ତା ଫୁସଲଉଛନ୍ ଦେଖ। ମୋର୍ ଗେହ୍ଲି ମକର, ମୋର୍ ସୁନ୍ଦରୀ ମକର, ମୋର୍ ଗୁଟେ ବୋଲି ଧାଙ୍ଗରୀ। ଇଲାଗେ କହିବି କଥା। କାଁ ବୋଲି କରି? ତୁମେ ଯେନ୍ ଗାଲି ଦଉଛ। ଏ, ଯେନ୍ ପଟେ ଆସିଛ, ହେ ବାଟେ ବାଟେ ଫେରି ଯ ନାଇଁ କାଁ ଗୋ ମାମୁ। ତୁମେ ନାଇଁ ଯାଅ? ଇ ଥରେ ଯାଉଁ। ବିଲକୁଲ ନାଇଁ ଯା। ଏହେ ଦେଖା, ମୁଇଁ ଯେତେ ଜୁହାର ମୁଡ଼ିଆ କରିକିରି କହୁଛେ ନାଇଁ ବୋଲୁଛନ୍, ହେଲେ ଯେତେବେଲେ ସେ ବାବୁର ବଇଁଶୀ ସୁର ବାଜବା, ହେତ୍କି ବେଲକେ ପସ୍ତଉଥିବ। ହଁ, ହଁ। ମାମୁ ଗୋ, ହଁ। ଇମାନେ ମାଡ଼ ମୁଡ଼ି ଖାଇବେ କି ସିଧା ସିଧା ଯିବେ, ଟିକେ ପଚରା ତ। କାଇଁ କଥା କହୁଥିଲେ ଆମେ ମାଡ଼ ଖାଇମୁ କହ ତ, କାଁ? ନାଇଁ, ନାଇଁ, ତମକେ ମାନେ ବନେ କଥା କହିଲା ଭଳିଆ ଲାଗୁଛେ। ତମେ ଗୁଟେ ନାରୀ ହେଇକରି କେନ୍ତା କରି ଏନ୍ତା କଥା କହି ପାରୁଛ ବୋଲୁଛେ। ଏ ମକର, କେତେ କେତେ ପୁଣ୍ୟ କାମ ଅର୍ଜନ କରିଥିଲେ ଯେ କରି ନାରୀ ଜନ୍ମ ମିଲସି ଜାଣିଛ। ହେଲେ ତମେ ସେ ନାରୀ ଜନ୍ମକେ ଧିକ୍କାର କରୁଛ, ଅସମ୍ମାନ କରୁଛ। ମତେ ତ ଯାହା ଲାଗୁଛି, ତମେ ଆମ ନାରୀ ମାନଙ୍କ ଲାଗି ଗୁଟେ କଳଙ୍କିନୀ ହେଇ ଜନ୍ମ ହେଇଛ। ମୁଇଁ ନାରୀ ମାନଙ୍କୁ ଶିକ୍ଷା ଦେଇ ଆଇଛେ ନା ଗୋ ମାମୁ। ଭଞ୍ଜା ସାଙ୍ଗେ ମାଇ ଝକା ଝକ, ଝକା ଝକ। ଇ ବରପାଲି ପଡ଼ାରେ ଇ ନାରୀ ମାନକେ ଏନ୍ତା ଶିକ୍ଷା ନାଇଁ ଦିଅ। ଠେଙ୍ଗା ମେଲା ଧରି କରି ଦୌଡ଼ିବେ ରେ ଗୋ ମାମୁ। ଫେର୍ ଆଉ କେ? ତମର ଯଦି ଭଲ ମଙ୍ଗଳ ଅଛି, ଯେନ୍ ପଟେ ଆସିଛ ସିଧା ସିଧା ଯାଅ। ମାମୁ, କେନ୍ତା କରି ବୁଝାମା ନାଇଁ ବୋଲୁଛନ୍, ଯିମା କାଁ ବୋଲୁଛନ୍? ସକାଲ ପାଇଲା ନା ପିଲା, ମୋର୍ ଟ୍ରେନ୍ ଫେଲ୍ ହେଇଯିବି। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର୍ ସରମ୍ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଦେଖ ଗୋ, କେନ୍ତା କରୁଛନ୍ ଦେଖୁଛ? ଇ ତାକର୍ ଲାଗି ଏନ୍ତା ହଉଛି, ତାକର୍ ଲାଗି। ଏ ମୋର୍, ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତୋର୍ ସରମ୍ ନାଇଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଆଗୋ ମାମୁ, ହେ ପରର୍ ପିରତି ଯଦି ଯେତ୍କି କରବ ପିଲା, ହେତ୍କି ମିଠା ଝକା ଝକ। କାଁ କରବ, କାଁ କରବ, କାଁ କରବ? ବାଇ, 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 ଦୁହେ ଯାକନି ଆଡୁ ପାରେ ବଲେ ସାଡୁ ପାରେ ଦେଖ ତ। ଦୁହି ଅଛ। ମୁଇଁ ଏକଲା ହେଲା ବୋଲି ଏନ୍ତା କରୁଛନ୍ କାଁ? ଡାକମି କାଁ ଦେଖବ, ଆମର ସେମାନେ ବଇଛନ୍। ଡାକ। ଆସ ତ ଗୋ, ଆମକୁ ଦୁହି ଜଣ ହେଇକି ଲଢ଼ମା। ହେ, କେନ୍ତା କରୁଛନ୍ ମତେ ଦେଖ ତ। ତମର ସେନ ଜୀବନକେ ଟିକେ ହେଲେ ଲୋଭ ନାଇନ। ହଁ। ତାହା ବୋଲି ତମର ଲାଗି ହେମାନେ ମାଡ଼ ଖାଇ ଆଇବେ? ବୋଲେ ମାଝି ମାଡ଼ ଖାଉଥିଲେ ଏର୍ରା ଦେଖୁଥିବା। ପଚର ତ, ଆଇବେ ନାଇଁ ଯେ? ଆଇବ କି ନାଇଁ ଗୋ? ନାଇଁ, ନାଇଁ, ତମେ ବନେ କାମ କରୁଛ ଯେ ତମର ମନୁଷ ଦବଡ଼ି ଆଇବେ ତମର ଲାଗି। ଆମେ କାଁ ଖରାପ କାମ କରୁଛୁ? ଆର୍ ପତି ହିଁ ଭକ୍ତି, ପତି ଶକତିର ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ପତି ହିଁ ଭକ୍ତି, ପତି ଶକତିର ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୁତି କାଲ ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି ମୋର କପଟି, ହେ ମୋର ଲମ୍ପଟି, ହେ ମୋର ଦୁଚାରୀ ଦୁତି ଲୋ, ତୁଇ ଜାଣିବୁ କାହିଁ? ଏ ମକର, ଚାହେଲା ନ ହେଲାର। ଆମର ପାଖେ ଆର୍ ସମୟ ବି ନାଇଁ ଭାଇ। ଚଲ। ଯେ ମାମୁ। ଆର୍ ମୁଇଁ କେତେ ହେଲେ ମାଡ଼ ଖାଇମି ପିଲା, ଦେଖ ତ ମୋର୍ ଡିସପ୍ଲେ ଚଡ଼କି କରି। ହେ, ପରର ପିଲା ଲାଗି ଏତେ ମାଡ଼ ଖାଇଲ ନା ଯେ ତମକେ ବନେ ଲାଗୁଛେ କା ବୋଲୁଛେ? ଏକ୍ସପାୟରି ଡେଟ୍ ଗଲା, ପଲେଇ ଗଲା ନା। ଫେର୍ ବି ନାଇଁ ସରେ। ଫେର୍ ବି ନାଇଁ ସରବା, ଦେଖ ତ ଯେ ଭାଇ। ଯେ ମକର ଲୋ। ଓକଲି ଲୋ। ତୁମେ ସୁତେ ନାଇଁ ଯା? ମୁଲେ ମୁଲେ ନାଇଁ ଯା? ବିଲକୁଲ ନାଇଁ ଯା। ଆଗ ଦୁତିକା ବଇଲେ ଯାଉଛି ମୁଇଁ। ଇ ବାଟେ ବାଟେ ଯା। କାହିଁ ଗୋ, କାହିଁ ଯାଉଛୁ? ଯିମା ଗୋ, ଖେଦୁଛନ୍। ମାମୁଁ ଗୋ, ବୟସ ଗଲାନ, ବୁଢ଼ୀ ବୁଢ଼ା ଲୋକ୍। ଭଲ୍ ବାଟଟା ଆଏଲା ବେଲକେ ପାସରି ଦେଇଥିଲେ, ଅନ୍ଧାରେ ଆଇଥିଲେ। ହେଥିଲାଗି ରାସ୍ତାଟା ଟିକେ ଦେଖି ଦେଖି ଆଇବ। ଆଗୋ, ମୋର୍ ମା ମାନେ ଦେଖ ତ, ମୁଇଁ କେନ୍ ଫାଲଟା ବୁଢ଼ୀ ହେଇଛେଁ ଯେ। ହେମାନେ ବୁଢ଼ୀ ବୋଲଛନ୍, ଦେଖ ତ, ମୁଇଁ ବୁଢ଼ୀ ହେଇଛେଁ କାଁ ଗୋ? ମୁଇଁ ବୁଢ଼ୀ ହେଇଛେଁ? କିଏ କହିଦେଉ ତ ଭାଇ ବୁଢ଼ୀ ହେଇଛନ୍ ବୋଲିକିରି? ଫଟୋ କରୁଛନ୍, ଟିକେ ଠିଆ ହେମି। ବାବା, ଆମର ସେମାନେ ଦେଖୁଛ କେନ୍ତା ଫଟୋ କଲେ ଯେ। ବା, ବାଟଘାଟ ଭୁଲି ଯିମି ବୋଲୁଥିଲି। ଆଗ ଦୁତିକା ବଇଲେ। ଆଗ ମୁଇଁ ଗୁଟେ ଫଟୋ କରମି, ଆସ ଇଆଡ଼େ। ମା, ତୁମେ ବି କରବ? ହଏ। ନାଇଁ ବୁଆ, ମୁଇଁ କେତେ ହେମି ହେନ୍ତା କରି। ତମର ସେ ଉକିଲ ନା ହେଲେ ହଁ। ମାଗ, ହେଟା ଆମର ଘରର ଲୋକ୍ ବୋଲି ତାକର ସାଙ୍ଗେ ଆମେ ହେସୁ। ଯିବେ, ତମର ହେ ଆଡ଼େ ଯିବେ। ବା, କେନ୍ ଆଡ଼ୁ ଆଇଲେ ଗୋ? ହେଟା ଆଜି। ମା ମାନେ ଲୁକି ଯାଇଥିଲେ କା, କେନ୍ ଆଡ଼େ ବୋଲୁଛୁ? ଏ ଦେଖ, ଆମେ ଦେଖୁଛୁ, ଆଗ ସାମନାରେ ବଇଛନ୍। ସରକଲେ ଆର୍ ହା ଦେ। ଯେ ମକରଲ, ଆଗ ଦୁତିକା ବଇଲେ ଯାଉଛି ମୁଇଁ। ଆର୍ ମୋ ବାଲା ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲା ତ ତୁମର କରମ ଘିଚିବ ବୁଢ଼ା ହୁଡ଼ାର। ଆଗ ଦୁତିକା ପ୍ରବେଶ କୃଷ୍ଣ ପାଶର ଯେ। ଆଗ ଦେଖିଣ ଯଶୋଦା ସୁତ ପଚାରନ୍ତି ସହି ଗୋ, କି ବୋଇଲେ ରେ ଦୁତିକେ ଗୋ। ଏ ଧନ ମୋର କହ ଥୟ ହେଉଛି ତ ଲୋ। ହେ କି ସଜନୀ? ହଇ କି ବାପା ଧନ କଲା କାହ୍ନୁ। ଏ ବା କେନ୍ତା? ମୋର୍ ମାଇ ଘରକେ କେନ ରଖିଛ? ଜଲଦି କରି ଆନ, ମୁଇଁ ଟିକେ ଦେଖମି, ବୁଝଛ ମୋର୍। ଆଗୋ ମାମୁ। ଫେର୍ କାଁ ହେଲା କେନ୍ତା ହେସ ଯେ? ଇ ପିଲାର କଥାବାର୍ତ୍ତା ଦେଖ ତ। ମୋର୍ ମାଇ ଠାନ୍‌କେ ତ ଯାଇଥିଲ, ତମକେ କେନ୍ତା ବ୍ୟବହାର କଲେ? ହଁ। ଖାନା ପିନା ଦେଲେ କି ନାଇଁ? ହଁ। ହେଟା ପଚରାବା ଛାଡ଼ି ମୋର୍ ମାଇ କାଇଛେ। ତୁମର ମାଇ ହେ ଛାତ ଉପରକେ ହେଟା ଯାଇଛନ୍ କାଁ ବୋଲୁଛେ? ହେ ମାଇ, ମାଇ ହେଇ ପାଗଲ ହେଇଗଲ ମାଇ ରସିଆଟା। ଆଗୋ ଦିଦି। ଆଗୋ ମୋର ସୁନ୍ଦରୀ। ତୁମେ ଆଗ ପଚରା ତ, ମତେ କହ ତ। I am sorry. ଏନ୍ତା ନାଇଁ କରବ। କାଁ ବୋଇଲେ ମୋର ମାଇ? କାଁ ବୋଇଲେ? କେନ୍ତା ମେନ୍ତା କଲେ, ଖାଇବା ପିଇବା କେନ୍ତା? ଯେନ୍ ଖାନା ଦେଇଛନ୍ ନା ଗୋ ମାମୁ। ଟିଫିନ ପତର ପୁରା ଫୁଲ ଦେଇଛନ୍ ନା? ମୋର୍ ପିଣ୍ଡ ଦେଖୁଛ ଖାନାରୁ। ପୁରା ଫୁଲି ଯାଉଛେ। ଏ ପିଲା। ଓ। ବ୍ୟବହାର ନାଇଁ କହନ। ହଁ, ସେ ବ୍ୟବହାର ଭଲ ଦେଇଥିବେ ରଜା ଘର। ଯାହା ଖାଇବା ଲାଗି ତ ଦେଲେ, ଦେଲେ, ଖାଇନି ପେଟ ଭରତେ। ରଜା ଘରର ଝି। ନା ହେଲା କଥାବାର୍ତ୍ତା କହେସନ୍ ତ ଭାଇ ଯେ ବାବୁ ଗୋ। ହଁ। ତୁମର ମାଇର କଥା କାଣା କହେମି ପିଲା? ତମେ ଛାଡ଼ି ଦିଅ ସେ କଥା। ମୁଇଁ ଟିକେ ମୋର୍ ମନ ଟିକେ ଦେଖବାର୍ ଲାଗି କେନ୍ତା ଲାଗୁଛେ, କେନେ ରଖିଛ ଯେ କୁହ ଟିକେ ଦେଖ। ମାଇଟା। ଆଗ ମାଇ। ହେଟା ରେ। ତୁମର ମାଇକେ ଆନିଥିଲି ଗୋ ପିଲା। ଏ ଦେ, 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 ଦେ। ଏଟା, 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 ଏଟା। ଜଲଦି କହ, ଜଲଦି କହ, କେନ୍ ଜାଗାରେ ରଖିଛ? ଛାନିଆ ହେଇଗଲା ଲୋ। ହଁ। ମାମୁ, ଇ ପିଲା ବାଉରା ହେଇଗଲେ ନା କାଁ ବୋଲୁଛେ? ପାଗଲ ହେଇଗଲା ଲୋ। ଦେଖ ତ କେନ୍ତା ହଉଛନ୍ ଯେ ମାଇ, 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 ଭାଲ୍ କେନେ ଥିବେ କାଁ, ଭାଲ୍ କେନେ ଥିବେ କାଁ ଡୁଙ୍ଗୁଛନ୍। ମାନେ ଦେଖେ, ହେତେ ବେଲେ ନୁରି ବୁଲୁଛି। ଆଗ ପିଲା, ତୁମର ମାଇର ଆବାର ମନଟା ଥିଲା ବୋଲ ତ। ହେଲେ ମୋର୍ ସାଙ୍ଗେ ଆଉଥିଲେ। ହଁ। ଆର୍ ତୁମର ଯେନ୍ ସାନ ମାଇ ଝିଟେ ଅଛେ ନା? ହଁ। ତାକର ମାଇସି। ତାକର ମାଇସି? ହଁ, ମୋର୍ ମାଇ। ଇବା କାଁ ବୋଲୁଛ, କାଁ ବୋଲୁଛ? ଦବଡ଼ି ଆଇଲା ଆର୍ ପନତ କାନିକେ ଘିଚି ଧରି ପକାଲେ। ମୋର୍ ମାଇ? ତୁମର ମାଇ। ତୁମର ମାଇସି। ଦୁତି! ଆଉ ମୁଇଁ ଝାୟା ହେଇଯିମି ଗୋ। ତମେ ହେନ୍ତା ବତେ ନାଇଁ କହ ଦୁତି। ହଁ? ସତ୍ କହୁଛେଁ, ମୋର୍ ରାଧା କେନେ ରଖିଛ ଦୁତି? ତମେ ହାତ କରୁଛେ ମୋର୍ ସୁନା। ମୁଇଁ ଯେତେ ବୁଝାଲି ନାଇଁ ବୋଲୁଛେ। ମୋର୍ ରାଧା ମାଇ କେନେ ଅଛନ୍? ତମେ ନାଇଁ କାନ୍ଦ, ନାଇଁ କାନ୍ଦ। ମୁଇଁ ମରିଯିମି। ଆଗୋ ମାମୁ, ଇ ପିଲାର କଥା ଦେଖିକି ମତେ ଗଲା କାନ୍ କାନ୍ ବାଗିର୍ ଲାଗୁଛେ। ମତେ ନିରାଶ ନାଇଁ କରିଦିଅ ଦୁତି। ତମକୁ ମୁଇଁ ହାତ କରୁଛେ ସୁନା। ମୋର୍ ରାଧା ମାଇ କେନେ ରଖିଛ? ବାବୁ ଗୋ। ଏ ବୁଟୁ, ମରି ଯାସି ରେ ବୁଟୁ। ବୁଆ ପିଲା ଏନ୍ତା ହେବେ। ମୁଇଁ ଗଲା କାନମି। କାଁ ବୋଇଲେ ମୋର୍ ରାଧା ମାଇ ସତେ ନି ଆସି ଦୁତି? ବାବୁ ଗୋ, ତାଙ୍କୁ ନାଇଁ ବୋଇଲେ ତୁମର ମାଇ। ନାଇଁ ବୋଇଲେ? ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ବାବୁ, ଗୋପର କହ୍ନେଇ। କଲା କହ୍ନେଇ ଗୋ ବାବୁ, ନୀଲ ମାଧଇ। ଆଗୋ ମାମୁ, ଇ ତାକର ମାଇ କାଁ ବୋଇଲେ ଜାନିଛ? ସେ ପିଲା ତ ନକଡ଼ାଟା, ସେ ପିଲା ତ କଲିଆଟା, ସେ ପିଲା ତ ବାଙ୍ଗରୁଟେ, ମୋର୍ ଟିକେ ବି ମନ୍ ନାଇଁ ବୋଇଲେ। ତାଙ୍କୁ ନାଇଁ ବୋଇଲେ ତୁମର ମାଇ, ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ବାବୁ, ନୀଲ ମାଧଇ। ହେ ଗୋପର କହ୍ନେଇ ଗୋ ବାବୁ, ନୀଲ ମାଧଇ। ବାବୁ ଗୋ, ମୁଇଁ ଯେତେ କରି ବୁଝେଇକିରି କହିଲି ନାଇଁ ବୋଇଲେ ପିଲା। ମୁଇଁ ମରି ଯାସି ନ ମରୁଛେ ମୋର୍ ସୁନା। ଏ ବୁଟୁ, ବୁଟୁ। ମୁଇଁ ନାଇଁ ବଚନ ବୁଟୁ। ଆଗୋ ଆହାରେ ମୋର ଭାବନ ବୋଲି। ଆହାରେ ମୋର ଭାବନ ବୋଲି। ସତେ କେ? ଏ ଧନକେ କିଏ ଦେଲା ସତରେ ଯତନେ ତୁଲି। ଇମାନେ ନା ଏନ୍ତା କରିଛନ୍, ଯତନେ ପୁରା ତୁଲିକି ଧରିଛନ୍, ଦେଖ ତ। ଆଗୋ ଧନକେ କିଏ ନେଲା ଦୁତି ମୋର ଯତନେ ତୁଲି। ଆରେ ଗୁଲଗୁଲା। ଆହାରେ ମୋର ଭାବର ମଲି, ଭାବର ମଲି। ରାଧେ, ମୁଇଁ ତୁମର ବିନା ନାଇଁ ବଞ୍ଚି ପାରେ ଧନ। ରାଧା ବିନା ଯେ କୃଷ୍ଣ ଅଧୁରା, କୃଷ୍ଣ ବିନା ରାଧା। ଏ ବୁଟୁ, ଆହାରେ ମୋର ଭାବନ ମନି। ଏ ଆହାରେ ମୋର ଭାବନ ମନି। ଏ ଧନ କିଏ ନେଲା ତତେ ରେ ଯତନେ। ଏ ପିଲା, ପାଏନ୍ ଆନ, ପାଏନ୍ ଆନ, ବାବୁ ଝାଇଁଆ ହେଇଗଲେ। ଜଲଦି ଆନ, ଜଲଦି ଆନ। ବଜା ବସିଆର ପିଲାକେ। ଇ ପିଲା ନଟି ସୁଜି ଗଲାନି, ଛାଡ଼ ପିଆ ମା। ଦେଖ, ଦେଖ, ନା ହେଲା, ପିଲା କଣ? ଇ ବୁଆ, ଟିକେ ଗଲା ପାଏନ୍ ନାଇଁ ଯିବାର ପିଲାକେ ଦେଖ ତ ଭାଇ। ଏ ବା କୃଷ୍ଣ। ଦିଦି। ଇ ବା। ଇ ବା କାଁ ହେଲେ? ହଟା କରି ଠେକୁଛେ ଗୋ। ଓ, ଇ ଜାଗାଟା ଅଟକୁଛେ କାଁ ସେ ପିଲାକେ ଦେଖ ତ କେନ୍ତା ହଉଛେ। ଆଗୋ ଦିଦି। ବାବା। ଏ ମାମି, କାଣା ହେଇଗଲି ବୋଲୁଛେ ମୋର ସୁନା ଗୋ? ବାବା, କାଁ ହେଲା? ଏନ୍ତା କାଁ ହେଲା ଯେ ହଉଛେ? ଆଗୋ ଦିଦି, ମୁଇଁ ସତେ କା ପାଗଲ ହେଇଯିମି ବୋଲୁଛେ ମୋର ସୁନା। ମୋର ରାଧା ଲାଗି ମୁଇଁ ପାଗଲ ହେଇଯିମି ବୋଲୁଛେ ଗୋ ଦିଦି। ଆଗୋ ଆହାରେ ମୋର ଭାବର ମନି। ହେ ଆହାରେ ମୋର ଭାବର ମନି। ହେ ଧନ କିଏ ନେଲା ତତେ ରେ ଯତନେ। ହେ ଆଗୋ କିଏ ନେଲା ତତେ ରେ ଯତନେ ତୁଲି। ଆହାରେ ମୋର ଭାବର ମନି, ଭାବର ମନି। ଏ ବାବରେ ମଟୁ। ଆଗୋ ସେ ସୁନା ଗୁରି ମୋର ବହୁତ ଦରପନ। ଏ ଦେଖୁଥିନି ମୁଇଁ ରାତି ଦିନ, ବସି ଦେଖେ ମୁଇଁ ରାତି ଦିନ। ଏ ସୁନା ଗୁରି ମୋର ମୁହଁ ଦରପନ। ଏ ବସି ଦେଖୁଥିନି ମୁଇଁ ଦିନ ଗୋ, ଦେଖୁଥିନି ମୁଇଁ ରାତି ଦିନ। ତାହାର ବିନା ଧନ ବଞ୍ଚି ନି ପାରେ ର। ତାହାର ବିନା ଧନ ମୁଇଁ ବଞ୍ଚି ନି ପାରେ ର, ରହି ନି ପାରେ ର। ଏ ବୁଟୁ, ଇ ଧନକେ ରାତି ସାରା ପାଗ ମରୁଛେ ଭାଲି। କେତେ ନି ଲୋଭ କରୁଛେ, କେତେ ନି ବାଧୁଛେ, ଦେଖୁଛ? ବୁଟୁ, ଏ ପିଲା, ଏ ଧନକେ ରାତି ସାରା ମୁଇଁ ଗୋ ମରୁଛେ ଭାଲି। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ଆଗୋ ବସି କରି ମୁଇଁ କରୁଛେଁ ହେଜା। ଏ ଛିଡ଼ି ଗଲୁ ମୋର ଛାତିର କଲଜା ରେ, ହିଟି ଗଲୁ ମୋର ଛାତିର କଲଜା। ଆଗୋ ବସି କରି ମୁଇଁ କରୁଛେଁ ହେଜା। ଏ ବୁଟୁ, ଏ କାହିଁ ଗଲା ମୋର ଛାତିର କଲଜା ରେ? ମୋର୍ ସଖା ବି ମୋର୍ ଲାଗି ନାଇଁ ସହବା। ମୋର୍ ସଖା ମରିଯାଉଛେ, ମୁଇଁ ବି କାନ୍ଦମି। ଏ ବୁଟୁ। ଆଗୋ ଭଲ ପାଇ ତୁଇ ଗଲୁ ଭୁଲି, ଏ କାହାର ଭୁଲେ ତୁଇ ଗଲୁ ପଡ଼ି ରେ, କାହାର ଭୁଲେ ତୁଇ ଗଲୁ ପଡ଼ି। ହେ ବିପିନ କହଇ ସୁଦାମର ଭାଇ, ବିପିନ କହଇ ସେ ସୁଦାମର ଭାଇ ଗୋ, ସୁଦାମର ଭାଇ। ଏ ବାବୁରେ, ଇଟା ଅଧମ ବିପିନ ଗା ଲେଖିଛନ ଭାଲି। ଏଇ ତ ଦଣ୍ଡ ମହର୍ଷି ବିପିନ ଲେଖିଛନ ଭାଲି। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ଦୂତୀ ଗୋ, ତମେ ଠିକ୍ ଅଛ ଧନ? ଆର୍ କାଣା କାଣା କହିଛନ୍ ମୋର୍ ମାଇଁ କୁହ। ବାବୁ ଗୋ। ହଁ। ତୁମର ମାଇଁ କହିଛନ୍ ଯେ, ହଁ, ବାବୁ ଘରକୁ କହିଦେବ। ହଁ, ହଁ। ଆର୍ ତାକର ମାମୁଁ ଆଇଛନ୍। ହଁ, ହଁ। କ୍ଷୀର୍ ଟିକେ, ଦହି ଟିକେ, ମହି ଟିକେ ଧରିକରି ଆଇଛନ୍ ନା ଗୋ। ହେଲେ ବାବୁ ଆଇଲେ କି ବାବୁକେ ମୋର୍ ହାତେ ଖୁଆମି। ଆର୍ ତୁମେ ଯ, ମୁଇଁ ନାଇଁ ଯାଏ ବୋଇଲେ। ହେନ୍ତା କେଁ? ହେ। ଠିକ୍ ଅଛି। ବାବୁ ଗୋ। ଆର୍ ତୁମର କାମ ତୁମେ କରବ ପିଲା। ହଁ। ମୁଇଁ ଯାଉଛେଁ। ଠିକ୍ ଅଛି ଧନ। ଉଲଗିଟେ ହଉଛେଁ ଗୋ। ଭଲେ। ଟାଟା। ସବୁବେଲେ ଏନ୍ତା ଡାକ୍ ଦେଲେ ଆସୁଥିବ। Hello, hello. Tata ଗୋ। ବାଏ ବାଏ। ବାବୁରେ, ତାହେଲେ କାଁ କରମା ସଖା? ନିଜର କାମ ନିଜେ କରବାକେ ହିଁ ପଡ଼ବା। ହେନ୍ତା କେଁ? ତାହେଲେ ଆମେ ଯାଇ ବସମା ନ। ଆଗକେ ଯିମା। ଆଗୋ ଦୂତିକା ମୁଖରୁ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ଆଗୋ ନିରାଶ ବଚନ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ଏ ଦେଖ ରାଧିକା ମନ୍ଦିରକୁ ଚଳିଲେ ତତ୍କ୍ଷଣି, ତତ୍କ୍ଷଣି। ଆଗୋ ଚନ୍ଦ୍ରସେନାପୁରେ ଯାଇ ହୋଇଲେ ପ୍ରବେଶ, ସେ ପ୍ରବେଶ। ଆର୍ ଗଜଦନ୍ତ ପଲଙ୍କରେ ନାରୀ ନିଦ୍ରା ଈଶ, ନାରୀ ଈଶ। ଆଗୋ ଉଚ୍ଚ ସ୍ୱରେ ଡାକୁଛନ୍ତି ପ୍ରଭୁ ନାରାୟଣ, ନାରାୟଣ। ଆଗୋ ଫିଟାଅ ଯନ୍ତ୍ର କିଲଣୀ, ଆଗୋ ପ୍ରାଣଧନ, ପ୍ରାଣଧନ। ଆଗୋ ମାଇ ମାଇ ବୋଲି ଡାକନ୍ତେ ରତି ହରି, ସେ ଯେ ହରି। କେତେ ନିଦ୍ରା ଯାଉଅଛୁ, ଉଠ ଚାନ୍ଦ ଗୋରି, ଚାନ୍ଦ ଗୋରି। ହେ ମୋର ଅଷ୍ଟାଙ୍ଗ ଶରୀରେ ମାରେ ମଦନ ଯେ ବାଣ, ତହ ବାଣ। ହେ ମତେ ପ୍ରୀତି ଦେଇ ରାଧା ମାଇ ରଖ ଗୋ ଜୀବନ, ଗୋ ଜୀବନ। ଏ ହା ରାଧା, ହା ରାଧା ବୋଲି ଯାଉ ମୋର ଜୀବନ, କାଇଁ ଜୀବନ। ଆଜି ରାଧା ବିନା ଛିନା ଲାଗେ ଗୋପ ବୃନ୍ଦାବନ, ବୃନ୍ଦାବନ। ସଖା ହୋ, ମାଇଙ୍କର ପୁର କେତେ ପହଞ୍ଚି ଗଲା ନା? ଉଠେଇ ଦେଖମା କେଁ ବୋଲୁଛେଁ। ହେନ୍ତା କେଁ? ରାଧା ମାଇ, କବାଟ ଟିକେ ଠୁକେ ଦେଖ ରେ ମୁଟୁ। ମାଇ, ଆଗୋ ମାଇ। ଏ ହେ, କୁକୁର କୁକୁରା ଥିବେ ରେ। ମୁଟୁ, ଦେଖିକିରି ଯିବୁ, ଏଁ? ଏ ପିଲା, ଦେଖ, ଦେଖ, କବାଟ ଟିକେ ଠୁକେ ଦେ। ଆଗୋ ମାଇ। ମାଇ। ତୁଇ ଅଟକେ ଯାଇଛୁ। ହେ କୁକୁର ହେ ଚାକର ହେ ମାଇ କୁତନି ପରଦିନେ କମଲେଇଛେ। ଏ। ହେଟା ପରଦିନେ କମଲାଲା। କେନ୍ଟା ରେ? ହେଟା ଜି। ଏନ୍ତା କେ? ହଁ। ଏ ପଛାଡ଼େ ଅଛେ କେ? ମୁଟୁ, ଏ ବୁଆ, ଦେଖ ରେ, କୁକୁର ପୋଷି ବସଲେ ନ କାଁ? ମାଇ। ହେ। ଆ, ରୁଟି ଦେମି, ଆ। ତୁଇ ଭଲ ଟିକେ ଜିନିଷ ରେ ମୁଟୁ। ଏ ବାବୁରେ, ତାହେଲେ ଉଠେଇ ଦେଖମା। କେନ୍ତା ବଦରେ ବାବୁରେ? ଯେ ଗୁଟେ କଥା। ଭାତର ବତର ପଖାଲେ। ସକାଲେ ବୋଲଛେ। ଆର୍ ନିଦର ବତର ବି ପଡ଼ସି ବାବୁରେ ସକାଲେ। ହେନ୍ତା କେଁ? ତାହେଲେ ଉଠେଇ ଦେଖମା। ହେ, ହେ କାଏଁ ଶୁନୁଛ ନାଇଁ? ଘାଏ ଉଠ ତ ଗୋ ଘରେ ଆମେ ଆସିଛେ କଲା କହ୍ନେଇ। ଚ୍ୟାନେଲ ଆମର ଦେଖୁଛ, ବହୁତ ଦିନ ପରେ ଆମର ଏସ୍ଏସ୍ କୀର୍ତ୍ତନ ୟୁଟ୍ୟୁବ ଚ୍ୟାନେଲକେ ଆସିଛନ୍ ବାବୁରେ। ତେଣୁକରି ଆମର ପାୟଲ ମିଡିଆ ବି ଅଛନ୍, ଅମିତ କ୍ରିଏସନ୍ ଅଛନ୍, ଯେତେକ ୟୁଟ୍ୟୁବର ଭାଇମାନେ ଅଛନ୍, ବହୁତ ଆମର ଲାଗି ଗର୍ବିତ ହେ। ତେଣୁକରି ସଖା ଧନ୍ୟବାଦ ଜଣାମା। ଆର୍ ସେ ମା ଦକ୍ଷିଣ କାଳୀ, ମା ଶ୍ୟାମା କାଳୀ ତାଙ୍କୁ ଘଣ୍ଟ ଖଡ଼ି ରଖିଥାନ୍ତେ ବୋଲା ନନ୍ଦୀ କବା। ତାପରେ ହେ ମାଇ, ଏ ମାଇ, କାଏଁ ଶୁନୁଛ ନାଇଁ? ଏ ଖାଏ ଉଠ ତ ଗୋ, ହେ ମୁଇଁ ଆସିଛେ, ମୁଇଁ ଆସିଛେ କଲା କହ୍ନେଇ। ଏ ମାଇ, ହେ କାଏଁ ଶୁନୁଛ ନାଇଁ? ହେ ଖାଏ ଉଠ ତ ଗୋ, ହେ ଧନ ଘର ଗୁଡ଼େ ଆଠେ ପାନି। ହେ ତୁମର ବିନା ହଏ ଗୋ ମାଇ ମୋର୍ ମନ ହେସି ବାଇ ବାଇ। ହେ ତୁମର ବିନା ହଏ ଗୋ ମାଇ ମୋର୍ ମନ ହେସି ବାଇ ବାଇ। ଏ ମାଇ, ହେ କାଏଁ ଶୁନୁଛ ନାଇଁ? ହେ ଖାଏ ଉଠ ତ ଗୋ, ମୋର୍ ତ ଘର ବୁଡ଼ି ଆଠେ ପାନି। ଏ ମାଇ, କାଏଁ ଶୁନୁଛ ନାଇଁ? ହେ ଖାଏ ଉଠ ତ ଗୋ, ହେ ମୁଇଁ ତ ଡାକୁଛେ କଲା କହ୍ନେଇ। ସଖା ହୋ, ଆଗୋ ଯମୁନାକେ ଗାଧି ଯାଇଥିଲ, ଦେଖି ଦେଇଥିଲି ମୁଇଁ। ହେ ଫିରଲା ବେଲେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ହେ ଯମୁନାକେ ଗାଧି ଯାଇଥିଲ, ଦେଖି ଦେଇଥିଲି ମୁଇଁ। ହେ ଫିରଲା ବେଲେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ତୁମର ବିନା ହଏ ଗୋ ମାଇ ମନ ହେସି ବାଇ ବାଇ। ହେ ତୁମର ବିନା ହଏ ଗୋ ମାଇ ମନ ହେସି ବାଇ ବାଇ। ଏ ମାଇ, ଆଜ ଶୁନୁଛ ନାଇଁ, ଖାଏ ଉଠ ତ ଗୋ, ମୁଇଁ ଆସିଛେ କଲା କହ୍ନେଇ। ଏ ମାଇ, କାଏଁ ଶୁନୁଛ ନାଇଁ? ହେ ଖାଏ ଉଠ ତ ଗୋ, ଧନ ଘର ବୁଡ଼ି, ମୋର୍ ତ ଘର ବୁଡ଼ି ଆଠେ ପାନି। ପିଲା। ମାଇ? ଏ ମାଇ ବୋଲ। ମାଇ ମାଇ। ମାଇ। ଆଗୋ ମାଇ। ଆଗୋ ମାଇସି। ମାଇସି। ଧର୍ମ ଡାକ ଡାକ। ଏ, ତାପରେ, ତାହେଲେ ଡାଇରେକ୍ଟ ଘରକେ ଟିକେ ଯିମା କାଁ ବୋଲିଛେଁ। ରାଧେ ଗୋ ରାଧେ ରାସେଶ୍ୱରୀ ଗୋ, ଜଗନ୍ତ ପାଳଙ୍କରି, ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ଏ ମାଇ ଗୋ। ଆଗୋ କାମାତୁରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ରାଧେ ଗୋ, ଧନ ମୁଁ ଅଟେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ଏ ରାତ୍ରେ ଆସିବେ କିପରି? ନା ନା ରାଧେ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ରାଧେ ଗୋ, ମୁଁ ଅଟେ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯଖ ଯୁଜ ସ୍ୱର୍ଗ ଭୁବନ। ଆଗୋ ନା ନା ରାଧେ। ଆଗୋ ମୋର ନାମ କଳା ଭ୍ରମର, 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 ଭ୍ରମର। ଆଗୋ ଭ୍ରମି ଭ୍ରମି ଆସିଅଛି ତୋହର ବ୍ରଜେ, ମୁଁ ପୁଷ୍ପଚୁମା ଭ୍ରମର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମବନର। ବାବୁରେ ମୁଟୁ। ମୁଟୁ, ମୁଟୁ, ମୁଟୁ। କେନ୍ ପଦ୍ମବନକେ ଆମେ ଫେରି ଯିମା ବୋଲୁଛେଁ ସଖା? କେନ୍ ପଦ୍ମବନକେ ଯିମା? ନାଇଁ ଘରେ ତ ନିଜେ ଗୁଟେ ପଦ୍ମବନ ହେ। ହେ ପଦ୍ମବନ ଲାଗି ଇ କଲା ଭମର କେତେ ଦୂର ଆଇଛେ? ଏ ବାବୁ, ଡିଷ୍ଟ୍ରିକ୍ଟରେ ଛୁଟିଛେ। ହାଇ, ବାବୁରେ, ହେ ଫୁଲ ଲାଗି ବୋଲି କଲା ଭମର କାହିଁ ବସନ ପୂର୍ଣ୍ଣ ନର୍ଥି ନର୍ଥି। ଏ ବରପାଲି ପଡ଼ାକେ ଛୁଟିଛେ। ହଁ। ହେ ଫୁଲ ଲାଗି ବୋଲି। ହଁ, ମୁଇଁ ଆଗ ଖାଇ ସାର୍। ଛିନା ଗୋ ମାମୁଁ। ଦେଖ ତ ଗୋ ପିଲା, ବନେ ବେଲ ହେଲାନ, କି ଗୁଟେ ଆସିକରି ଆମର ସିଂହଦ୍ୱାରେ ଠିଆ ହେଇକରି କେଡ଼େ ଲାଡ଼େ ଗେଲେ ଚିହ୍ନା ନାଇଁ କି ଜନା ନାଇଁ, ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛନ୍। ଠକ୍ ଠକ୍ ପିଟୁଛେ, ହେଟା କେ ଡାକବାରେ ମା, ହେଟା ସେ ପରଧିଆ ପହଞ୍ଚି ଆଇଲା ରେ ମା, ଜୋତ ମାରବା। ଇ ମା ସତେ? ହୋ! ଛୋ ମାମୁଁ। କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟେ ପୁଷ୍ପିତ ହେଇଛି, ସେ ଫୁଲକେ ପରେ ଚୁମବା ଲାଗି ଆସିଛନ୍। ହେ, ସେ ମୋର୍ ଫୁଲଚୁମୁ ଆଇଲା, ଫୁଲଚୁମୁ ଆଇଛେ। ପଦ୍ମର ବନ ବାଗିର୍ ଲାଗୁଛେ କା ବୋଲୁଛେ। ଫିରି ଯା ରେ ଫୁଲ ରସିଆ ମୋର୍ କଲା ଭ୍ରମର, ନାଗର ମୋର୍ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଏ ନନୀ, ଆର୍ କେତେବେଲ୍ ଶୁଇବ ବୋଲୁଛେଁ? ଇଆଡ଼େ କାଣା ହେଲାନ ଜାନିଛ? ବନେ ବେଲ୍ ହେଲାନ, କିଏ ଗୁଟେ ଆସିକରି ଆମର୍ ସିଂହଦ୍ୱାରେ ଠିଆ ହେଇକରି ଚିହ୍ନା ନାଇଁ କି ଜନା ନାଇଁ, କେଡ଼େ ଲାଡ଼େ ଗେଲେ ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛନ୍। ଫିରି ଯା ରେ ଫୁଲ ରସିଆ ମୋର୍ କଲା ଭ୍ରମର, ନାଗର ମୋର୍ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ମାମୁଁ ଗୋ, ଯଦି ବି ପଦ୍ମର ବନ ବାଗିର୍ ଲାଗୁଛି, ପଦ୍ମ ବନରେ କାଣା ଗୁଟେ ପ୍ରକାର ଫୁଲ ଫୁଟିଥିସି? ମଲି ମାଲତୀ ସେବତୀ ଗୋ, ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ କେତେ ଜାତି। ମଲି ମାଲତୀ ସେବତୀ ମା, ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ କେତେ ଜାତି। କେଉଁ ଫୁଲରେ ଆଦର ମୋର କହରେ କଲା ଭ୍ରମର, କେଉଁ ଫୁଲରେ ଆଦର ତୋର କହରେ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଫିରି ଯାରେ ଫୁଲ ରସିଆ ମୋର୍ ଗଲା ଭ୍ରମର, ନାଗର ମୋର୍ ଗଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଏ ନନି, ମୋର୍ ଗେହ୍ଲେ ବନି ପରି ଆର୍ କେତେବେଲେ ଶୁଇବ ବୋଲୁଛେଁ? ଏ ନନି, ଏ ମୋର୍ ଗେହ୍ଲେ ନନି, ମୋର୍ ଟିକେ ବନି, ମୋର୍ ଗୁଟେ ବୋଲି ସୁନ୍ଦରୀ ନନି। ଚ ତ, କିଏ ଆସିଛି, କେନୁ ଆସିଛି, ଆମର୍ ଠାନେ ତାକର୍ କାଏଁ କାମ୍ ଯେ ଆସିଛି, ଟିକେ ଦେଖିକରି ଆସବ। ଏ ନନି, ଯେହେତୁ ଗୋପପୁରେ ଏତେ ଘର ଦୁଆର ଛାଡ଼ି କରି ଆମର୍ ଘରକେ ଆସିକରି ମାଇ, ମାଇ ବୋଲି କବାଟକେ ଠକ୍ ଠକ୍। ନିଶ୍ଚୟ କେନ୍ ଚିହ୍ନର ଜନାର ଭଞ୍ଜା ହେଇଥିବେ। କାହାର କାଣା ଉଣା ହେଲା କା? କାହାକେ କାଣା ବିପଦ ପଡ଼ିଛେ କା? କାହାର କାଣା ଅଭାବ ହେଲା କା? ଏ ନନି, ଚଲୋ ବନି, ଟିକେ ଦେଖିକରି ଆସବ ଯେ। ନା ରେ, ଗାଛେ ରେ। କା ହେନ୍ତା, ଆଗ ଟିକେ କଲେ କରି କହ। ଟିକେ କଲେ କରି କହ। କାଁ କରି କହେବେ? ଟିକେ କଲେ ରସେଇ ବସେଇ କରି କହ। ଗାଁ ଛୁଆ ରହିଛେ, ଗଜା ବଇସେ, କାଁ ହେଲା ଯେନ ଏଟା? ଗାଁ ଛୁଆ? ସବୁ ଆଡ଼କେ ଯାଉଛି ସେ ଗାଁ ଛୁଆ। ଗାଁ ଛୁଆ ନି ବୋଲବ। କାଁ ସେ? ଖାଲି ଛୁଆ ବୋଲବି? ଆମକୁ ସବୁ କହ, ଗାଁ ଛୁଆ, ଖାଲି ଛୁଆ, ଆମକୁ ଢିପେ ଛୁଆ ବୋଲବ। ଛି, ଛି, ଥୁ, ଥୁ, ଥୁ। ତୁମର ମୁହଁ ପୁଡ଼ି ଯାଉ। ହେଲା କଥା। ଯେ କାଁ ଡାକୁଛ ବୋଧେ? ଆଗୋ ମାସି, ମୁଇଁ ଗୋ ତମର ପୁଅ। ଜୁହାର ମାସି। ଜୁହାର ମାସି, ତମର ତୁମସା ଗୋଡ଼ ଲାଗ୍ସି। ଆଗୋ ମାସି, ମୁଇଁ ଆସିଛେ, ଚିହ୍ନି ପାରୁଛ? କିଏ ତୁମେ ବୋଲୁଛ? କିଏ, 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 କିଏ? କିଏ ବୋଲୁଛ? ମୁଇଁ ତମର ମଉସା ପୁଏ। ମୋର କେନ୍ ମଉସାର ପୁଅ ଗୋ? ଗୋପପୁର ଆସିଛେ, ଗୋପପୁର। କି ମା, ଗୋପପୁର? ହଏ। ନାଇଁ ଗୋ, ଇ ଗୋପପୁର? ହଏ ଗୋ। କିଏ ଗୋ? ବା, ତୁଇ କମେ ଗୋପପୁର କାକାକେ ଚିହ୍ନିଛ ଭାଇ? କାକେ ଚିହ୍ନିଛ ଗୋ? କାଁ ବୋଲସ ଜି? ମୋର୍ ନାନୀ ଗୋ ହେଟା। ଏ ବା, ନାନୀ ବୋଲସ? ଶୁନ ଦେଖ ମାସି, ତମେ ଯାହାକେ ନାନୀ ନି ବୋଲସ, ହେଟା ମୋର୍ ମା ଗୋ। ପଚାରି ଦେଖ, ଏନେ ଗୋପପୁର ବାସିନ୍ଦା ମାନଙ୍କୁ ସବୁ ପଚାର। ହଏ, ହେ ଦେଖ ମୋର୍ ମା ବସି। ହେ ତମର ନାନୀ ନମସ୍କାର କର, ଦେ, ମୋର୍ ମା ଦେ। ଆଗୋ ମାସି, ଗୋପପୁର ମୁଇଁ ଆସିଛେଁ। ଯେ ବା, ଯେ ଭଲ ଅଛୁ ନା? ମୁଇଁ ଏକ ନମ୍ବର ଅଛେ। ପିଇବୁ ଟିକେ? ହଁ ଗୋ। ଏ ପାଏନ୍ ଗୋ, ପାଏନ୍, ପାଏନ୍। ଆଗୋ ମାସି, ହଁ, ସଭେ ଭଲ୍ ଅଛନ୍ ଆମର୍ ଘରେ ଦୁଆରେ, ମୋର୍ ବାପା ମା। ମୋର୍ ବାପା ଭଲ୍ ଅଛନ୍। ତୁମର ବୁଆ କାଁ ପାରୁଥିବା? ନାଇଁ ପାରବାର୍ ବୁଝ। ମୋର୍ ଆଗୋ। ନାଇଁ ପାରବା। ରାତି 4 ବଜାରୁ ଉଠିଛନ୍। ଆମର୍ ଇନର୍ ବାଲ୍ ଦେଖିଛ? 12 ବଜେ ଆଉଥିଲି। ହଁ। ମୋର୍ ବାପାର ସାଙ୍ଗେ 12 ବଜେ ଆଉଥିଲ। ରାତିର୍ 4 ବଜାନୁ ଉଠି ପଡ଼୍ସନ୍। ଆମର ଯେନ୍ ବରପାଲି ପଡ଼ାର ସେ ବାଲ୍ ଡୁଲି ଦେଖିଛ, ମଝା ଡୁଲି? ହେ ମଝା ଡୁଲି କାଦ କରିକି ରଖି ଦେଇଛନ୍ ଭୁର୍ତିଆର ଗଲା ବେଲା। ହଁ, ସାର୍ ଦେବାକେ ନାଇଁ ପଡ଼୍ସି। ହଏ ଗୋ। ଓ, ମୋର୍ ମା କେତନି କେତେ ମତେ ପିଟଲେ ଗୋ ମୋର୍ ମାସି। ହେଥିଲାଗି ପଲେଇ ଆଇଛେଁ, ମୋର୍ ମାମୁଁ ମାଇଁ ଅଛନ୍ କାଁ ବୋଲଛେଁ। ମୁଇଁ ହେତା ତ ଖାସି, ଆର୍ କେନ୍ତା କରମି କହ? ହେଥିଲାଗି ମୋର୍ ମା କେତେ, ଏ ବାପା, ନମସ୍କାର। ଛାଡ଼ିକିରି ପଲଉଛେ କାଏଁ ରେ ଏଟା? ଏ ମୁଣ୍ଡୁ। ଆଗୋ ମାସି, କହିଦେବ ଯେ ମୋର୍ ମାଇଁ ଘରକେ ତମର ଭଞ୍ଜା ପରେ ଆସିଛନ୍, ଗୋପପୁରୁ ନନ୍ଦ ଯଶୋଦାଙ୍କର ପୁଅ ଆସିଛନ୍ କୃଷ୍ଣ ବୋଲି କହିବ। ଶ୍ରୀ କୃଷ୍ଣଚନ୍ଦ୍ର। ନନ୍ଦ ଯଶୋଦାଙ୍କ ପୁତ୍ର କୃଷ୍ଣଚନ୍ଦ୍ର। ମନେ 14-15। ମୁଇଁ ଆଇଛେ ଗୋପପୁରୁ। ବାବୁ ଆଇଛେ ଗୋପପୁରୁ, ମୁଇଁ ଆଇଛେ ଖପର ଉପରୁ, ଯ କହିଦେବ ଯ। ଯେ ନାଲୋ ବହୁ। ଓ କଲିଲୁ। ଏ ଗୁଟେ ଆଇଛନ୍ ଗୋପପୁର ଲା, ଗୁଟେ ଖପପୁର ପରେ। ଜଣ ଘଣା କୃଷ୍ଣଚନ୍ଦ୍ର ନାରାୟଣ 14-15। ଏ ରଡ଼ି, ତମର କଥା ତ ମୁଇଁ ବୁଝି ନାଇଁ ପାରବାର। ଗାଛୁଆ। ତମର ବୋଇଲେ ଇବାର କନା 14-15 ଲା, ଇବାର କନା କୃଷ୍ଣଚନ୍ଦ୍ର। ହେ ଯେ ପାଇ ପାଇ ଗା। ଓ, ହେନ୍ତା ଗା। ଯେ ନାଲୋ ବହୁ। ଓ କଲିଲୋ। ଏ ଆସ ପରେ ଲୋ। ଆସ ପରେ। ବୋଇଲେ ତୁମର ଭଞ୍ଜା ଆଇଛନ୍ ସେ ଗୋପପୁରଟା? ମୋର ଭଞ୍ଜା? ବୋଇଲେ ଏ ନନି, ଗୋପପୁରେ ତ ମୋର ଅନେକ ଭଞ୍ଜା ଅଛନ୍। ତାକର ନାଁ କାଣା? ତାକର ପିତା ମାତା କିଏ? କେନୁ ଆସିଛନ୍? ଆମର ଠାନେ ତାକର କାଏଁ କାମ ଯେ ଆସିଛନ୍? ଟିକେ ପଚରି କରି ଆସ ତ। ଯଶୋଦା ନାନୀର ପୁଅ ଲୋ। ଇ ତମେ ହଗା ମୁତା ବାଗିର ହଉଛ କାଁ କରି? ହେଟା ଯିବା ଲାଗି। ବିହା କରବ ଇଥର। ଏ ନନି, ତମର ଦ୍ୱାରା କିଛି କାମ ନାଇଁ ହୁଏ। ହେନ୍ତା ହେଲେ ମତେ ନିଜେ ଉଠିକରି ଦେଖବାକେ ପଡବା। ପ୍ରକୃତରେ କିଏ ଆସିଛେ, କେନୁ ଆସିଛେ, ଆମର ଠାନେ ତାକର କାଏଁ କାମ ଯେ ଆସିଛେ। ଆଗୋ ନିଦ୍ରାରୁ ଉଠି ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଚସ୍ମର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର ଅତି କାହାର କୁମର। ଲମ୍ପଟରେ ଏ କହି ମୋର ପୁରୁ ଅନ୍ତର। ବାବୁରେ ମୋଟୁ, ଦେଖ ତ କେଡ଼େ ଆଦର କରି ଆସନା ମାମୁଁ ଘରଟା ବୋଲି। ଘର ଦ୍ୱାର କେ ନେଇକରି ଗୋଡ଼ ହାତ ଧୋଇକରି ପାନି ପୁନା ଟିକେ ଦେବାର କଥା। ଚାହା ପାରି ତାହା ସପି ବସଲେ ନ ପିଲା। ସପୁଛନ୍। ହଏ। ଚଢ଼େନ ମାଛର ମୁଢା ଠେଙ୍ଗା ପୁଡୁଛେ। ଦେଖ ତ ପିଲା, ଯେ ମାଇଁଙ୍କୁ ଚିହ୍ନି ନାଇଁ ପାରବାର ତାହେଲେ ବୋ। ହେଥିର୍ ଲାଗି। ହେନ୍ତା କେଁ? ଆଗୋ ମୋର ନାମ କୃଷ୍ଣ ମୁଁ ନନ୍ଦ କୁମାର। ମାଇଁ ଗୋ ନ ଚିହ୍ନୁ ମୁଁ ତୋର ଗଳାର ହାର। ଆଗୋ ମୁଁ ପରମ ବ୍ରହ୍ମ ପରମେଶ୍ୱର। ଆର୍ କ୍ଷଣକେ ହୁଏ କୋଟି ଅବତାର ଗୋ ନ ଚିହ୍ନି ଦେଉଛ ଗାଳି। ଆଗୋ ତୋର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛି ଧାଏଁ। ମାଇଁ ଗୋ ତୋର ପ୍ରେମ ପ୍ରୀତି ପାଇଁ ଗୋ ଆସିଅଛି ଧାଏଁ। ଆର୍ ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି। ଦିଅ ତୋର କବାଟ ଖୋଲି। ହେ ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି ରେ। ବିପିନ ଲେଖେ ବିଚାରି। ଆଗୋ ଯେବେ ତୁ କୃଷ୍ଣ ତୁ ନନ୍ଦ କୁମାର ତୁ ପରମ ବ୍ରହ୍ମ। ବ୍ରହ୍ମ ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣାଯିବ ତୋର ଖବର ଯେ ନନି। ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତାଲେ କଥା ଗୁଟେ ପଚରାମା, କହିପାରବେ କା ପଚରି କରି ସତ? ବାବୁ ଗୋ, କଥାଟେ ପଚରାମୁ ଗୋ, କହିପାରବ କି ନି? ମତେ? ହଁ। ଯାହା ହେବା ଆସି ବଲବ ଯୋ। ହେନ୍ତା କା?